ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ତମେ ଯଦି ନାଇଁ ନେଇ ଛାଡ଼, ଆମର ଇଟା ବି ଗୁଟେ ଗାଡ଼ି ଜାନିଛ କି ରେ, ଭଗବାନ ଏନ୍ତା ପ୍ରକାର ତିଆରି କରିଛନ୍। ଆମର ବି ଗୁଡ଼ ହାତ ଅଛେ, ତମେ ନାଇଁ ନେଇ ଛାଡ଼ଲେ ଆମେ ଏନେ ଅଟକି କରି ନାଇଁ ରହୁ। ହଁ ଗୋ ମାମୁ, ଆମର ଶରୀରଟା ବି ଗୁଟେ ଗାଡ଼ି। ହେଥିଲାଗି ମୁଇଁ କହୁଛେ କି ଦେହଟା ଗୁଟେ ମଟର ମାମୁ ଗୋ ମୋର। ହେଥିଲାଗି ମୁଇଁ କହୁଛେ ଗୋ ମାମୁ, ଆର୍ ନେଇ ଛାଡ଼ବ କେନେ ବୋଲିଛେ। ନାଇଁ ବୋଇଲ, ସତେ ହେଥିଲାଗି କହୁଛେ। ଆରେ ମାମୁ ଗୋ ମୋର, ମାମୁ ଗୋ ମୋର। ମାମୁ ଗୋ ମୋର, ମାମୁ ଗୋ ମୋର। ଦେହଟା ଗୁଟେ ମଟର, ମାମୁ ଗୋ ମୋର। ଦେହଟା ଗୁଟେ ମଟର, ମାମୁ ଗୋ ମୋର। ତାର ସୁଖେ ଗାଡ଼ି ନାଇଁ ଚଲେ ବଡ଼ି, ନାଇଁ ଚଲେ ବଡ଼ି, ନାଇଁ ଚଲେ ବଡ଼ି। ତାର ସୁଖେ ଗାଡ଼ି ନାଇଁ ଚଲେ ବଡ଼ି, ନାଇଁ ଚଲେ ବଡ଼ି, ନାଇଁ ଚଲେ ବଡ଼ି। ହେଲେ ଏଇ ଗାଡ଼ିରେ ଡ୍ରାଇଭର କିଏ ଅଛନ୍ ଜାନିଛ? ଆର୍ ସତେ ପରମ ପୁରୁଷ ଅଛନ୍ ଡ୍ରାଇଭର, ମାମୁ ଗୋ ମୋର। ଏ ଦେହଟା ଗୁଟେ ମଟର, ମାମୁ ଗୋ ମୋର। ଏ ଦେହଟା ଗୁଟେ ମଟର, ମାମୁ ଗୋ ମୋର। ମାମୁ ଗୋ, ଆର୍ କାଁ ହେଇଛେ ଜାନିଛ ଗୋ ପିଲା? ଆର୍ ଛଟା ସିଟ ଗୋ 12 ଲୋକ୍ ବସିଛନ୍, ମାଝି ମୋର ଯୁଡ଼ି ଯୁଡ଼ି। ସଡ଼କେ ଦେଖ ଗାଡ଼ିଟା ଯାଉଛେ ସିନା ଗଡ଼ଗଡ଼ି। ଆର୍ ଛଟା ସିଟ ଗୋ 12 ଲୋକ୍ ବସିଛନ୍, ମାଝି ମୋର ଯୁଡ଼ି ଯୁଡ଼ି। ସନିଆ ସଡ଼କେ ଦେଖ ଗାଡ଼ିଟା ଯାଉଛେ ସିନା ଗଡ଼ଗଡ଼ି। ବାଟିଆ ଗଲେ ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ବାଟିଆ ଗଲେ ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ହେଲେ ନନି ଲୋ, ଗାଡ଼ି ମାନକୁ ଯେନ୍ତା ସିଟ୍ ଥିସି, ଆମର ଶରୀର ଭିତରେ ବି ହେନ୍ତା ଅଛେ। ମା, କେନ୍ କେନ୍ ନ? ଛଟା ସିଟ ହୋ 12 ଲୋକ୍ ବସିଛନ୍, ମାଝି ମୁନୁଷ ଯୁଡ଼ି ଯୁଡ଼ି। ଯେ ସେ ଛଟା ସିଟ୍ କେନ୍ଟା? ଆର୍ କେନ୍ କେନ୍ ମାଝି ମୁନୁଷ କେନ୍ କେନ୍ ସିଟେ ବସିଛନ୍ ହେଟା କହବ ତ କହବ, ନହେଲେ ମହା ମୁସ୍କିଲ ହେବା ନା ଗୋ। କହିଦେମି ତାହେଲେ ନାଇଁ କାଁ? ପହଲା ସେ ସିଟ୍ ର ନାଁ ମାନେ କହିଦଉଛେ। ଲଲାଟ ଚକ୍ର, ଏକ, କଣ୍ଠ ଚକ୍ର, ଦୁଇ, ହୃଦୟ ଚକ୍ର, ତିନ, ନାଭି ଚକ୍ର। ପାଞ୍ଚ। ତିନରୁ ପାଞ୍ଚ ହେସି କି ଚାର ହେସି? ତିନ ଦୁଇ ପାଞ୍ଚ। ତିନ ଦୁଇ ପାଞ୍ଚ, ଦୁଇ ଆର୍ କେନ୍ ଆଡ଼େ ହେଲା? ଗୁଟେ ତ ମୁଇଁ କହିଛେ। ନା ଗୋ, ମୁଇଁ ହେନ୍ତା ନାଇଁ ପଢ଼ିଛେ। ହଏ, ଠିକ୍ କହୁଛୁ। ହେନ୍ତା ପଢ଼ିଛ? ମାମୁଁ ତମକୁ ପଢ଼େଇଛନ୍ ହେନ୍ତା କାଁ? ମତେ ହେ ପିଲା ପଢ଼େଇଛନ୍। ସତେ କେଁ? ନାଇଁ ସିଲେ ବୋଲି କହିଦଉଛେ। ଲଲାଟ ଚକ୍ର, ଏକ, କଣ୍ଠ ଚକ୍ର, ଦୁଇ, ହୃଦୟ ଚକ୍ର, ତିନ, ନାଭି ଚକ୍ର ହେଲା ଚାର, ଚାର। ଏବଂ ଲିଙ୍ଗ ଚକ୍ର ହେଲା ପାଞ୍ଚ, ପାଞ୍ଚ। ଏବଂ ଗୁହ୍ୟ ଚକ୍ର ହେଲା ଛଅ। ସତେ କେଁ? ହେଲେ କିଏ କିଏ କେନ୍ ଜାଗାରେ ବସିଛନ୍ ଜାନିଛ ଗୋ ମାମୁଁ? କିଏ ଆର୍ ଖାଲି ନାଇଁ ନ, ସବୁ ଯୁଡ଼ି ଯୁଡ଼ି ହେଇ ଛଅଟା ସିଟ୍ରେ ବସି ଦେଇଛନ୍ ସମସ୍ତେ, ଜାନିଛ କି ନି, 12ଟା ଲୋକ୍। ଯେ ବି ଯୁଡ଼ି ହେଇକରି ବଇଥିଲେ ବି ତାହାକେ ଜଣକେ ହେଲେ ଖେଦେମି। ଖେଦେବ, କାହାକେ ଖେଦେବ କହ ତ, ପଛେ କହେବ। ପଇସାର ତାଲି। କହି ସାରିଲେ କାହାକେ ଯେ ବାଛି କରି ନାଁ ଶୁନିକରି ଖେଦେବ। ହଁ, ହଁ। ହେନ୍ତା ହେଲେ କହି ଦଉଛେଁ। ଲଲାଟ ଚକ୍ରରେ ଅଛନ୍ ଆଦ୍ୟଶକ୍ତି ଆଉ ନିରାକାର। ହଁ, ହଁ। କଣ୍ଠ ଚକ୍ର ଅଛନ୍ ଶିବ ଆଉ ପାର୍ବତୀ। ହଁ। ହୃଦୟ ଚକ୍ରରେ ଅଛନ୍ ଲକ୍ଷ୍ମୀ ଆଉ ନାରାୟଣ। ମାନେ ଦିଲବାଲା ଆର୍ ଦିଲବାଲି ବୋଲି ହେନେ ଅଛନ୍ ନା ଗୋ? ହେନ୍ତା କାଁ? ହଁ, ହଁ। ହେଲେ ନାଭି ଚକ୍ରରେ ଅଛନ୍ ବ୍ରହ୍ମା ଆଉ ସାବିତ୍ରୀ। ତାଙ୍କର ଭାଗ୍ୟ ବହୁତ ତେଜ। ଲିଙ୍ଗ ଚକ୍ରରେ ଅଛନ୍ ରତି ଦେବୀ ଏବଂ କାମଦେବ। ଆଏ, କାମଦେବକେ ଖେଦି ଦେମି। ତୋତେ ଲାଜ ନାଇଁ, ମୁଇଁ ଗଲା ରତି ଦେବୀକେ ଖେଦି ଦେମି। ରତି ଦେବୀକେ ଖେଦିଲୁ ବୋଲେ ମୁଇଁ ବି ଭାଗି ଯିମି। ବୋଲେ ତୁମେ ଦୁଇ ଜଣ କେନେ ବସବ, କେତେ ନମ୍ବର ସିଟରେ? ମୁଇଁ 5 ନମ୍ବରରେ ବସମି। 5 ନମ୍ବର ସିଟରେ ବସବ। ରତି ଦେବୀ ଆର୍ କାମଦେବକେ ଖେଦି କରି। ହେଲେ 5 ନମ୍ବର ସିଟରେ ରତି ଦେବୀ ଏବଂ କାମଦେବ ଅଛନ୍। ଆର୍ ଗୃହ ଚକ୍ରରେ ଗଣେଶ ବକ୍ରତୁଣ୍ଡି ଅଛନ୍। ହେକେ ବସେଇ ଦେମି ହେନେ। ହେ ତାର ଭାଗ୍ୟ ବୋଲି ଏତେ। ହେ ଜାଗାରେ ବଏବ ଲୋ ନନୀ। ସତେ କେଁ? ହେଲେ ଗୁଟେ କଥା, ଯେନ୍ତା ହେଲପର ଯେନ୍ତା ସିଟି ମାରସି, ସେ ଆମର ବିବେକ ପୁରୁଷ କିଏ ଜାନିଛ? ଆରୁ ବାଟିଆ ଗଲେ ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ସେ ତ କେଉଁଟେ ଜଗୁଛେ ଗାଡ଼ି ହେଲପର, ମାମୁଁ ଘର। ବିବେକ ତା ଗୁଟେ ମଟର, ମାମୁଁ ଘର। ବିବେକ ତା ଗୁଟେ ମଟର, ମାମୁଁ ଘର। ଡିବ୍ରିରେ ତେଲ୍ ଥିବାର୍ ତକ୍ ଜଲୁଥିସି। ଆର୍ ସରିଗଲେ ଯେନ୍ତା ଲିଭି ଯାଏସି, ଆମର ଶରୀରଟା ବି ହେନ୍ତା ପବନ ଟିକେ ଆଉଛି ଯାଉଛି ବୋଲିକରି ଅଛୁ। ପୁରା ପାନିର ଫୁଟକା। ହଁ ଲୋ ନନୀ। ଫଟ କରି ଫାଟି ଗଲେ। ଆର୍ ସରିଗଲା ବୋଇଲେ ଆମେ ଗଲା, ଜାଣିଛ କି ନି? ସେଥିଲାଗି ଆର୍ ତେଲ ଅଛେ ବୋଲି ପରମ ପୁରୁଷ ଗାଡ଼ି ଚଲଉଛନ୍ତି ଆନେ। ଗାଡ଼ି ଅଟକି ଯିବା ଜାଣିଛ, ତେଲ ସରିଯିବା ଯେନ୍ଠାରେ। ଆର୍ ତେଲ ଅଛେ ବୋଲି ପରମ ପୁରୁଷ ଗାଡ଼ି ଚଲଉଛନ୍ତି ଆନେ। ଗାଡ଼ି ଅଟକି ଯିବା ଜାଣିଛ, ତେଲ ସରିଯିବା ଯେନ୍ଠାରେ। କହି ଶ୍ରୀରାମ ବନ୍ଧୁ ତୋର ଚାଲା, ବନ୍ଧୁ ତୋର ଚାଲା, ବନ୍ଧୁ ତୋର ଚାଲା। କହି ଶ୍ରୀରାମ ବନ୍ଧୁ ତୋର ଚାଲା, ବନ୍ଧୁ ତୋର ଚାଲା, ବନ୍ଧୁ ତୋର ଚାଲା। କି ଗାଡ଼ି ମିସ୍ତ୍ରୀକେ ଲୋକେ ଜୁହାର, ମାମୁଁ ଗୋର। କି ଦେଖଟା ଗୁଟେ ମଟର, ମାମୁଁ ଗୋର। କି ଦେଖଟା ଗୁଟେ ମଟର, ମାମୁଁ ଗୋର। ନନୀ ଲୋ, ଯାହା ହେଲାନ ହେଲାନ, ଆର୍ ଯାଉଁଲି ବନି ଯିମାନ ନାଇଁ କାଁ? ଆର୍ ଆଖିର ଫୁଲଟା କଳା ଦାଦା ମାନେ ଗୋ, ମୋର୍ ଭାଇ ମାନେ। ଆର୍ ଆଖିର ଫୁଲଟା କଳା।